ଜୟ ମା ସମଲେଇ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଆସୁନ୍, ଆଜି ଦେଖମା ବିଦ୍ୟାଳୟ ସ୍ତରୀୟ ଶିକ୍ଷା ସପ୍ତାହର ଆଜି ଷଷ୍ଠ ଦିନ ବା 6 ନମ୍ବର ଦିନରେ ଆମର ସବୁ କାଣା ହେଲା ଯେ ସେଟା ସବୁ ଆପଣମାନେ ଦେଖିପାରବେ। ତ ଆସୁନ୍ ଦେଖମା, ଇଟା ପହେଲା ଦିନ ତ ଶିକ୍ଷଣ ସାମଗ୍ରୀ ଦିବସ ପାଳନ ହେଲା, 2 ନମ୍ବର ଦିନ FLN, 3 ନମ୍ବର ଦିନ କ୍ରୀଡ଼ା, 4 ନମ୍ବର ଦିନ ସାଂସ୍କୃତିକ, 5 ନମ୍ବର ଦିନ ଆମର ଦକ୍ଷତା ବିକାଶ, ଆଉ ଆଜି 6 ନମ୍ବର ଦିନ ଇକୋ କ୍ଲବ୍ ଆଉ ସ୍କୁଲ ପୋଷଣ ଦିବସ କେନ୍ତା କରି ପାଳନ କରାହେଲା ଯେ ସେଟା ଆପଣମାନଙ୍କୁ ମୁଇଁ ଆଜି ଦେଖାମି। ତ ଆମର ଇଟା ବଲବସପୁର ସ୍କୁଲ ଏ, ଆଉ ସେନେ ଆମର ସବୁ ଆଜି ପୋଷଣ ଦିବସ ଆଉ ଇକୋ କ୍ଲବ୍। ପହେଲା ଇକୋ କ୍ଲବ୍ ଦେଖମା, ତାପରେ ପୋଷଣ ଦିବସ ଦେଖମା, କେନ୍ତା କରି ମନା ହେଲା ଯେ। ଦେଖୁନ୍, ଇଟା ସବୁ ମା ମାନେ ଆସିଛନ୍, ଆଉ ଆଜି ହଉଛେ ଇକୋ କ୍ଲବ୍ର ମା ପାଇଁ ଗଛଟିଏ। ଇଟା ହଉଛନ୍ ଆମର ପ୍ରଧାନ ଶିକ୍ଷୟିତ୍ରୀ, ଆଉ ମା ମାନେ ସମସ୍ତେ ଅଛନ୍, ଆଉ ଇକୋ କ୍ଲବ୍ର ମେମ୍ବର ମାନେ ବି ଅଛନ୍ ସବୁ ପିଲାମାନେ। ଆଉ ଇନେ ବର୍ତ୍ତମାନ ଏଛିନି ଆମର ବୃକ୍ଷରୋପଣ କାର୍ଯ୍ୟକ୍ରମ ଗଛ୍ ଜଗା ଚାଲିଛେ। ତ ଇଟା ଛୋଟ୍ ଛୋଟ୍ ଛୁଆମାନେ ବି ଅଛନ୍ ଆମର ଇକୋ କ୍ଲବ୍ର ମେମ୍ବର, ଆଉ ବଡ଼୍ ବଡ଼୍ ପିଲାମାନେ ବି ଅଛନ୍, ଯେନ୍ଟା କି 1ନୁ 8 କ୍ଲାସ୍ ତକ୍ ଅଛେ। ତ ଆମର୍ ପ୍ରଧାନ ଶିକ୍ଷୟିତ୍ରୀ ଯିଏ ଅଛନ୍ ଜୟନ୍ତୀ ପ୍ରଧାନ ମ୍ୟାଡ଼ାମ୍, ତାଙ୍କର୍ ତତ୍ତ୍ୱାବଧାନରେ ଇଟା ସବୁ ଆଜି ମା ପାଇଁ ଗଛଟିଏ ଯେନ୍ ଅଛେ, ସେ ସ୍ଲୋଗାନଟା ଆଜି ତାର୍ ସାର୍ଥକ କରୁଛୁଁ। ଆଉ ଇଟା ସେ ମା ମାନେ ଆସିକରି ଇନେ ଆଜି ଗଛ ଜଗଉଛନ୍। ତ ଦେଖୁନ୍, ଇନେ ସବୁ ଛୁଆମାନେ ବି ଆଉ ମା ମାନେ ବି ସବେ ଲାଗିକରି ମା ପାଇଁ ଗଛଟିଏ ଆଜି ଇଟା ଇକୋ କ୍ଲବ୍, ଆଜି ଇକୋ କ୍ଲବ୍ ତରଫରୁ ସବୁ ସବୁଜ ବାହିନୀ ଆମର ଅଛନ୍, ଯେନ୍ମାନେ ସବୁ ଛାତ୍ରଛାତ୍ରୀମାନେ ସମସ୍ତେ ଇନେ ଲାଗିକରି, ଇଟା ହଉଛନ୍ ଆମର ପ୍ରଧାନ ଶିକ୍ଷୟିତ୍ରୀ ଆନ୍, ଯିଏ କି ହେଡମିଷ୍ଟ୍ରେସ୍, ବଲବସପୁର ସ୍କୁଲ, ତାଙ୍କର୍ ତତ୍ତ୍ୱାବଧାନରେ ସବୁ ଛୁଆମାନେ ଇନେ ଗଛ୍ ଜଗଉଛନ୍, ଆଉ ମା ମାନେ ବି ଆସିଛନ୍ ଗଛ୍ ଜଗାବାର୍ ଲାଗି, ଆଉ ବହୁତ ସୁନ୍ଦର ସୁନ୍ଦର ଗଛ୍ ଜଗଉଛନ୍, ଆଉ ଅମୃତଭଣ୍ଡା ଗଛ, ଆଉ ଇନେ ସଜନା, ଯେନ୍ଟା କି ମୁନଗା ଶାଗ୍ ଏ, ଆଉ ମୁନଗା ଫଲ୍ ବି ଏ, ମୁନଗା ଫୁଲ୍ ବି ଏ, ଆଉ ମୁନଗାଟା ଗୁଟେ ବହୁତ ବଡ଼ ଔଷଧୀୟ ଜିନିଷଟେ। ମୁନଗା ଶାଗ୍ ଖାଇଲେ ବ୍ଲଡ୍ ପ୍ରେସର ନାଇଁ ହୁଏ, ଆଉ ମୁନଗା ଶାଗ୍ର ବହୁତଟେ ଔଷଧୀୟ ଗୁଣ ଅଛେ। ଆଉ ମୁନଗାର ତ ଭିଟାମିନ୍ କହେଲେ ନାଇଁ ସରେ, ବହୁତଟେ ଭିଟାମିନ୍ ଅଛେ ମୁନଗାରେ। ତ ସେଥିର୍ଲାଗି ମୁନଗା ଗଛ୍ ଆମେ ଜଗଉଛୁଁ ଇଟା ସ୍କୁଲରେ। ଆଉ ପହେଲା ତ ଜଗା ହେଲା ଇଟା ଅମୃତମଡ଼ା ଗଛ୍, ଆଉ ଏଛିନି ବର୍ତ୍ତମାନ ଇଟା ଜଗା ଚାଲିଛେ ଇଟା ମୁନଗା ଗଛ୍, ଆଉ ବିଭିନ୍ନ ପ୍ରକାର ଫୁଲ୍ ଗଛ୍ ମାନେ ବି ଜଗା ହଉଛେ। ଆଉ ସବୁ ଛାତ୍ରଛାତ୍ରୀ ମାନେ ଉତ୍ସାହର ସହିତ ସବୁ ଗଛ୍ ଜଗଉଛନ୍। ଆଉ ଇଟା ଇକୋ କ୍ଲବ୍ର ମେମ୍ବର ମାନେ, ପିଲାମାନେ ସବୁ ଆଉ ଛାତ୍ରଛାତ୍ରୀ ମାନେ ସମସ୍ତେ ଇଟା ମିଶିକରି ଇଟା ସବୁ ବାଉଣ୍ଡ୍ରିର ସାଇଡ୍ରେ ସବୁ ଗଛ୍ ମାନେ ଜଗା ହଉଛେ, ଫୁଲ୍ ଗଛ୍ ବି ଜଗା ହଉଛେ। ଦେଖୁନ୍, କେତେ ସୁନ୍ଦର ମୁନଗା ଗଛ୍ ଇଟା ଜଗା ହଉଛେ। ଆଉ ଇଟା ହଉଛେ ପପିତା ଗଛ୍, ଯେନ୍ଟା କି ଅମୃତଭଣ୍ଡା ଗଛ, ଆଉ ସେଥି ବି ବହୁତ ପ୍ରଚୁର ପରିମାଣରେ ଭିଟାମିନ୍ ଥିସି। ଆଉ ଯେହେତୁ ଆଜି ଗୁଟେ ପୋଷଣ ଦିବସ ପାଳନ କରା ହଉଛେ, ତ ସେଥିର୍ ଲାଗି ବୋଲିକରି ସବୁ ଯେନ୍ତି ପୋଷକ ତତ୍ତ୍ୱ ବେଶୀ ଅଛେ, ସେ ଗଛ ମାନେ ସବୁ ଜଗା ହଉଛେ। ଆଉ ଦେଖୁନ୍, ଇଟା ସମସ୍ତ ମା ମାନେ ବି ସବୁ ଅଛନ୍, ମା ପାଇଁ ଗଛଟିଏ ଯେନ୍ ସ୍ଲୋଗାନ, ଯେନ୍ ନାରା ଥିସି, ସେଟାକେ ସାର୍ଥକ କରବାର୍ ଲାଗି। ଆଉ ଇଟା ଇକୋ କ୍ଲବ୍ର ମେମ୍ବର ମାନେ ସବୁ ଅଛନ୍, ଯେନ୍ଟା କି ଛାତ୍ରଛାତ୍ରୀ ମାନେ ଛୋଟ୍ ଛୋଟ୍ଟା, ବଡ଼୍ ବଡ଼୍ଟା ସବୁ ଛୁଆମାନେ ଅଛନ୍। ଆଉ ଅଧା ଇଆଡ଼େ କାମ୍ କରୁଛନ୍ ସବୁ, ଗଛ ଜଗାବାର୍ ଲାଗି। ଆଉ ସମସ୍ତେ ମନ୍ ଖୁସିରେ ଗଛ୍ ଜଗଉଛନ୍। ମୁଇଁ ବି ଭାବଲି ମୁଇଁ ବି ଗୁଟେ ଗଛ୍ଟେ ଜଗେଇ ଦେସି ବୋଲିକରି ମୁଇଁ ବି ଗୁଟେ ଫୁଲ୍ ଗଛ୍ଟେ ଏଟା ଜଗେଇଦେଲି। ଆଉ ବର୍ତ୍ତମାନ ଇଟା ସବୁ ଚାଲିଛେ ପୋଷଣ ଦିବସରେ କାଣା ସବୁ କଲେ, କାଣା ଖାଇଲେ କାଣା ହେସି ସବୁ। ଇଟା ଦେଖୁନ୍, ସବୁ ମୁନଗା, ପାତଲଘଣ୍ଟା ଆଉ ଇଟା ସବୁ ତରକାରୀରେ ପଡ଼ିଛେ ଆଜି ପୋଷଣ ଦିବସ ବୋଲିକରି। ଦେଖୁନ୍, ଇଟା ଛୁଆମାନେ ସବୁ ଆନନ୍ଦରେ ଖାଉଛନ୍। ଆଜି ପୋଷଣ ଦିବସ ଏକ୍ସଟ୍ରା ଗୁଟେ କିଛି କରାହେଇଛେ ତରକାରୀ। ଆଉ ଇଟା ସବୁ ଆନିଥିଲେ ସବୁ ମା ମାନେ ଆଉ ସବୁ ମେମ୍ବର ମାନେ ଆନିଥିଲେ। ଆଉ ଇଟା ଏକ୍ସଟ୍ରା ସବୁ ଦିଆ ହଉଛେ, ଯେନ୍ଟା କି ଅଧିକା ଗୁଟେ ତୁନ୍ଟେ ଅଛେ, ଇଟା ତରକାରୀ ଆଉ ଦାଲି ଆଉ ଇଟା ସବୁ, ମାନେ ପୋଷଣର ସବୁ ଭରପୁର ଇନେ, ଝୁନଗା, ମାଖନ୍, ବାଇଗନ୍, ସାରୁ ଆଉ ବିଭିନ୍ନ ପ୍ରକାର ପନିପରିବା ସବୁ ଇଥି ପଡ଼ିଛେ। ଆଉ ଇନେ ସବୁ ଛୁଆମାନେ ସବୁ ଆନନ୍ଦରେ ଖାଉଛନ୍। ଦେଖୁନ୍, ସମସ୍ତେ ଇନେ ବସିକରି, ଯେନ୍ଟା କି ଆଜି ପୋଷଣ ଦିବସ ଏ, ତ ସମସ୍ତଙ୍କୁ କେନ୍ତେ କରି କେହି ବି ଅପପୁଷ୍ଟି ନାଇଁ ହଉନ୍, କାହାରିର୍ ମାନେ ଭିଟାମିନ୍ କମ୍ ନାଇଁ ହଉ, ହେଥିର୍ ଲାଗି ସରକାର ଇଟା ଗୁଟେ ତାଙ୍କର୍ ଚିଠି ମାଧ୍ୟମରେ ଜଣେଇଛନ୍ ଯେ ସମସ୍ତେ କେନ୍ତେ କରି ତା ପୋଷକ ତତ୍ତ୍ୱ ସମସ୍ତଙ୍କର ଦେହେ, ମାନେ ଭଲ୍ ଭାବରେ ହେବା, ହେଥିର୍ ଲାଗି ତ MDM ତ ଦିଆଯାଉଛେ ମଧ୍ୟାହ୍ନ ଭୋଜନ ସ୍କୁଲରେ। ତ ଇଟା ଆଜି ଗୁଟେ ସ୍ପେଶାଲ କରାହେଇଛେ, ପୁଟଲ, ଆଲୁ, ଭେଣ୍ଡି, ପାତଲଘଣ୍ଟା। ଛୁଆମାନେ ଖୁସି ହେଇଛନ୍ ଆଉ ଭିଡିଓ ବନାଲା ବେଲେ ଦେଖିକରି ହସି ବି ପକଉଛନ୍, ଛୁଆମାନେ ଖୁସ୍ ହେଇଯାଉଛନ୍। ଆଉ ଇଟା ଛୋଟ୍ ଛୋଟ୍ ଛୁଆମାନେ ସବୁ 2-3 କ୍ଲାସ୍ର ଛୁଆମାନେ, ତ ସେମାନେ ହେତେ ନାଇଁ ଜାନି ବେଲେ ସେମାନେ ମଜାରେ ସେମାନେ ଭିଡିଓ ବନାବାରଟା ଦେଖିକରି ଖୁସି ହଉଛନ୍ ବହୁତଟେ। ତ ଦେଖୁନ୍, ଇଟା ଛୁଆମାନେ କେତେ ସୁନ୍ଦର ଭାବରେ ସବୁ ଆଜି ପୋଷଣ ଦିବସଟାକେ ପାଳନ କରୁଛନ୍। ଆଉ ଇଟା ଦେଖି ଦଉନ୍ ଆପଣମାନେ, ଏଟା ଆପଣମାନଙ୍କୁ ଟିକେ ଦେଖେଇ ଦେବାର୍ ଲାଗି ଚାହିଁଲି। ତ ଆମର୍ ଚ୍ୟାନେଲ୍‌କେ ଯେନ୍‌ମାନେ ନୂଆ ଅଛନ୍, ସେମାନେ ସବସ୍କ୍ରାଇବ୍ କରୁନ୍, ଆଉ ଯେନ୍‌ମାନେ ଆଗରୁ ସବସ୍କ୍ରାଇବ୍ କରିଛନ୍, ସେମାନେ ଲାଇକ୍ କରୁନ୍ ଆଉ କମେଣ୍ଟ କରୁନ୍ ଯେ ଆଉ କାଣା ଦେଇଥିଲେ ଭଲ୍ ହେଇଥିତା ବୋଲିକରି। ଆଉ ଯିଏ ଖାଇ ସାରୁଛେ, ତାହାକେ ଫେର୍ ଆଉ ଥରେ ଥରେ ଦିଆ ହଉଛେ, ଯିଏ ଯେତ୍‌କି ଖାଏବା ସେତ୍‌କି। ଆଉ ଇଟା ଦେଖୁନ୍, ସମସ୍ତେ ବସିକରି ଇନେ ଖାଉଛନ୍ ଆଉ ସବୁ ଆଜି ପୋଷଣ ଦିବସର ଆନନ୍ଦ ନଉଛନ୍, ମଜା ନଉଛନ୍। ଆଉ ସମସ୍ତଙ୍କୁ ଡବଲ ଟ୍ରିବଲ ବି ତୁନ୍ ଦିଆଯାଉଛେ, ଭାତ୍ ବି ଦିଆଯାଉଛେ, ଯିଏ ଯେତ୍‌କି ଖାଏବା। ଆଉ ପୋଷଣ ଦିବସରେ କାହାକେ କମି ନାଇଁ ହୁଏ, ହେଥିର୍ ଲାଗି ବୋଲିକରି ବହୁତଟେ ଜିନିଷ୍ ସବୁ ବନା ହେଇଥିଲା। ଦେଖିଲେ ସବୁ ନଡ଼ିଆ ଆଉ ବିଭିନ୍ନ ପ୍ରକାର ପନିପରିବାରେ ଇଟା ପ୍ରସ୍ତୁତ ହେଇଛେ ତରକାରୀ, ଆଉ ଆପଣମାନେ ସବୁ ଦେଖୁଥିଲେ। ତ ଇଟା ଦେଖୁନ୍, ଛୁଆମାନେ କେତେ ଆନନ୍ଦରେ ଖୁସିରେ ଇଟା ଖାଉଛନ୍। ଇଟା ମା ମାନେ ସମସ୍ତେ ଅଛନ୍, ମା ମାନେ ବି ଖାଏବେ ଏଛିନି। ଆଉ ଆଜି ଇଟା ତାକର୍ ଲାଗି ବି ବଢ଼ା ହଉଛେ। ଆମର୍ ପ୍ରଧାନ ଶିକ୍ଷୟିତ୍ରୀ ଯିଏ ଅଛନ୍, ହେଡମିଷ୍ଟ୍ରେସ୍ ଜୟନ୍ତୀ ପ୍ରଧାନ ମ୍ୟାଡ଼ାମ୍, ଆଉ ସେ ଡାକିକରି ବହୁତ ନମ୍ରତାର ସହିତ ଆମର୍ SMC କମିଟିକେ, ଯେନ୍‌ଟା କି ମା ମାନଙ୍କୁ ଆଉ ଆମର୍ ବିଦ୍ୟାଳୟ ପରିଚାଳନା କମିଟିଆନ୍, ତାଙ୍କୁ ମଧ୍ୟ ଇଟା ଖାଇବାର୍‌କେ ଦେବାର୍ ଲାଗି ଡାକିଛନ୍, ଆଉ ତାଙ୍କୁ ମଧ୍ୟ ଏନେ ଖାଇବାର୍‌କେ ଦିଆହେବା। ଏଛିନି ବର୍ତ୍ତମାନ ଦେଖୁନ୍, ଆଜି ଇଟା ଦିଆ ହେଲାନ ତାଙ୍କୁ ଖାଇବାର୍ ଲାଗି ମେମ୍ବର ମାନଙ୍କୁ। ଆଉ ସେମାନେ ବି କେନ୍ତା ସବୁ ଆନିଥିଲେ ସବୁ ଛୁଆମାନେ, ତ ପନିପରିବା ସବୁ ଦେଇଥିଲେ ମେମ୍ବର ମାନେ, ତ ତାଙ୍କୁ ବି ଇଟା ଭୋଜନ କରବାର୍ ଲାଗି, ଯେନ୍ତା କି ଆମର୍ ପୋଷଣ ଦିବସରେ ପୋଷଣ ଭୋଜନ କେନ୍ତା ହେଇଛେ ବୋଲିକରି ତାଙ୍କୁ ଇଟା ଦିଆଯାଉଛେ। ଆମର୍ ପ୍ରଧାନ ଶିକ୍ଷୟିତ୍ରୀ ନିଜେ ଆସିକରି ଆଉ ତାଙ୍କୁ ଦଉଛନ୍ ଖାଇବାର୍ ଲାଗି ଇଟା। ଆଉ ସମସ୍ତେ ଇଟା ପ୍ଲେଟ୍‌ରେ ଧରିକରି ସମସ୍ତେ ଇଟା ଖାଉଛନ୍। ଆଉ ଖାଇବାର୍ ଗୁଟେ କେନ୍ତା ଲାଗୁଛେ, କାଣା ଲାଗୁଛେ ଟିକେ ଜାନବାର୍ ଲାଗି ବୋଲିକରି ତାଙ୍କୁ ଇଟା ଦିଆଯାଉଛେ। ଆଉ ସେମାନେ ବି ଆନନ୍ଦରେ ଇଟା ଖାଇବାର୍ ଲାଗି ସମସ୍ତେ ନିଜ ନିଜର ପ୍ଲେଟ୍ ଧରଲେନ, ଆଉ ସମସ୍ତେ ଖାଇବେ। ଦେଖୁନ୍, ଇଟା ଖାଇ ବସଲେନ ସମସ୍ତେ, ଆଉ ସମସ୍ତେ ଭଲ୍ ଲାଗୁଛେ ବୋଲିକରି ବି କହୁଛନ୍। ଦେଖୁନ୍ ଇନେ, ତ ମୁଇଁ ଇନେ ଭଏସ୍‌ଟା ତାଙ୍କର ଦେବାର୍ ଥିଲା, କିନ୍ତୁ ଦେଇ ନି ପାରଲି। ଆଉ ହରବର ଥିଲା ତ, ବର୍ଷା ବି ଟିକେ ଟିକେ ହଉଥିଲା, ଆଉ ବର୍ଷାରେ ଆଉ ହେତ୍‌କି ଭିଡିଓଟା ଆଉ ତାଙ୍କର ଭଏସ୍ ଯେନ୍ ଦିଆ ହେଲା, ଆଉ ସେଟା ମୁଇଁ ଠିକ୍ ହିସାବରେ କରି ନାଇଁ ପାରଲି ବୋଲି ଭଏସ୍‌ଟା ନାଇଁ ଦେଲି। ଆଉ ତାଙ୍କର ନା ତ ଭଏସ୍‌ଟା ବି ଦେଇଥିତି। ତ ଦେଖୁନ୍, ଏନ୍ତା କେନ୍ତା ସମସ୍ତେ ଖୁସିରେ ଆଜି ପୋଷଣ ଦିବସର ଯାହା ପାଳନ କରାଗଲା ସବୁ ଛୁଆମାନଙ୍କରନୁ, ଆଉ ଛୁଆମାନେ, ଛୁଆର ମା ମାନେ ଆଉ ସମସ୍ତେ ଇନେ ଖାଇକରି ସମସ୍ତେ ଇଟା ମଜା ଆଉ ଆନନ୍ଦିତ ହଉଛନ୍ ଆଜି ପୋଷଣ ଦିବସକେ ପାଳନ କରିକରି। ଆଉ ସମସ୍ତେ ଇନେ ବସିକରି ଆମର୍ ଇନେ ପୋଷଣ ଦିବସଟା କାଣା ଏ, ଆଉ ପୋଷଣରେ କାଣା ଅଛେ ସବୁ, କେତେ କିଲୋ କ୍ୟାଲୋରି ଶକ୍ତି ମିଲସି, ଆଉ କେତେ ତାର୍ ପ୍ରୋଟିନ୍ ମିଲସି, ଭିଟାମିନ୍ ମିଲସି, ସବୁ ଇଟା ଛୁଆମାନକୁ ଇନେ ବୁଝେଇ ଦିଆଯାଉଛେ। ଆଉ ସମସ୍ତେ ଇଟା ଇକୋ କ୍ଲବ୍ ବିଷୟରେ ଆମର୍ ଶିକ୍ଷକ ଶିକ୍ଷୟିତ୍ରୀ ମାନେ ଆଉ ପୋଷଣ, କେନ୍ତେ କରି ସମସ୍ତେ ଅପପୁଷ୍ଟି ରୋଗର ଶିକାର ନାଇଁ ହଉନ୍, ସେଟା ତାଙ୍କୁ ଇଟା ବୁଝା ଯାଉଛେ, ଛୁଆମାନକୁ ବୁଝଉଛନ୍ ସବୁ ଶିକ୍ଷକ ଶିକ୍ଷୟିତ୍ରୀ ମାନେ। ଆମର୍ ପ୍ରଧାନ ଶିକ୍ଷୟିତ୍ରୀ ବି ସେ ଆମର୍ ଛୁଆମାନକୁ ସବୁ ଇଟା ତାଙ୍କର୍ ଅଭିଭାଷଣରେ, ତାଙ୍କର୍ ଭାଷଣରେ ସେଟା ଛୁଆମାନକୁ ସବୁ କହୁଛନ୍, ଆଉ ଛୁଆମାନେ ବି ସବୁ ଧୈର୍ଯ୍ୟର ସହିତ ଶୁନୁଛନ୍। ଆଉ ଆପଣମାନେ ବି ଦେଖୁନ୍ ଯେ କେନ୍ତା ଇଟା ସବୁ ପୋଷଣ, ଯେନ୍ ଆମର୍ ପୋଷଣ ଦିବସ କେନ୍ତା ପାଳନ କରାହେଲା, ସେ ବିଷୟରେ ସବୁ କହୁଛନ୍, ଆଉ ସବୁ ଛାତ୍ରଛାତ୍ରୀମାନଙ୍କୁ। ଆଉ ସବୁ ତ ଆମର୍ ଇଟା ଶିକ୍ଷା ସପ୍ତାହରେ ଚାଲିଛେ, ଆଉ ତ ହେଥିର୍ ଲାଗି ବୋଲିକରି ଆମର୍ ଇଟା କାର୍ଯ୍ୟକ୍ରମ ମାନେ ସବୁ ଛୁଆମାନଙ୍କୁ ଇଟା ଜଣେଇ ଦିଆଯାଉଛେ ଯେ କେନ୍ଟା ଇକୋ କ୍ଲବ୍, କେନ୍ଟା ପୋଷଣ ଦିବସ, ଆଉ କାଁ କାଁ ଦିବସ ମାନେ ସବୁ ପାଳନ ହେଲା, ସବୁ ଆପଣମାନେ ଦେଖିଲେ। ତ ଏତ୍‌କି ବେଲ୍ ତକ୍ ଆମର୍ ଭିଡିଓ ଧୈର୍ଯ୍ୟର ସହିତ ଦେଖିଥିବା ଲାଗି ଆପଣମାନଙ୍କୁ ବହୁତ ଧନ୍ୟବାଦ। ଏତ୍‌କିରେ ରହିଲି, ଫେର୍ ଦେଖାମା ଗୁଟେ ନୂଆ ଭିଡିଓରେ। ଜୟ ମା ସମଲେଇ, ଜୁହାର।